ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ। ବଡ଼ମାନଙ୍କୁ ନମସ୍କାର, ଛୋଟମାନଙ୍କୁ ବହୁତ ସାରା ସ୍ନେହ ଶ୍ରଦ୍ଧା। ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ଆମ ସଂସ୍କୃତି ଆମ ପରିବାରକେ। ତ ଚାଲୁନ୍, ଗୁଟେ ଆଜି ନୂଆ ଜାଗାଟାକେ ବୁଲି ଯିମା। ତ ଏଇଟା ଆମେ ସମସ୍ତେ କଥା ଲାଗଲୁ ଆଉ 6ଟା ବାଇକ୍‌ରେ ଦେଖୁନ୍ ବାହାରି ଗଲୁ ଶ୍ରୀରାମ ବାଟିକାକେ। ତ ଯେନ୍‌ମାନେ ତ ଜାନିଛନ୍ କିଛି ନାଇଁ, ଯେନ୍‌ମାନେ ନାଇଁ ଜାନି ଜରୁର୍ ଯିବେ। ତ ଆମେ ଭାବଲୁ ଆମେ ଦେଖବାର୍ ସାଙ୍ଗେ ସାଙ୍ଗେ ଆମର୍ ଦର୍ଶକମାନଙ୍କୁ ବି ଟିକେ ଦେଖେଇଦେମା। ଆମେ ତ ବୁଲମା ଆଉ ସେମାନେ ବି ଜାନୁନ୍ ବୋଲିକିରି ଏଇଟା ଟିକେ ଟିକେ ସୁଟ୍ କରିଦେଇଛୁଁ। ତ ଦେଖୁନ୍, ଏଇଟା ଆଗେ ପଛେ ଆଗେ ପଛେ ହେଇକିରି ସବୁ ଗାଡ଼ି ଆଗକେ ଚାଲିଛେ। ତ ଯେନ୍ତା ହେଲେ ବି ଯେନ୍‌କେ ବି ଯଦି ଯିବେ କରବେ ବେଲେ, ମିଶିକରି ଯିବେ ବେଲେ ତାର୍ ଗୁଟେ ଅଲଗା ମଜା ଲାଗ୍‌ସି। ବେଲେ ଆମେ ଯେତ୍‌କି ଜନ୍ ଯେନ୍ ଯାଇଥିଲୁ, ସେଥିରୁ ବହୁତ ଜନ୍ ସେ ଜାଗାଟା ଜାନି ନାଇଁ ଥାଇ କି ଦେଖି ନାଇଁ ଥାଇ। ଆଉ ଏଇଟା ବେଶୀ ବି ଦୁରିଆ ନାଇଁନ, ଆମର୍ ଧନୁପାଲିରୁ ମ୍ୟାକ୍ସିମମ୍ ହେଲେ 7-8 କିଲୋମିଟର ହେବା। ସେହି ରାସ୍ତାରୁ ସମସ୍ତେ ଯାଉଥିବେ, ଆସୁଥିବେ, ହେଲେ ଜାନି ନାଇଁ ଥିବେ ଯେ ଇ ଜାଗାରେ ଶ୍ରୀରାମ ବାଟିକାଟା ଅଛେ ବୋଲିକିରି। ଆମେ ବି ନାଇଁ ଜାନିଥାଇ। ତ ଇତାର୍ ଆଗରୁ ଆମେ ଥରେ ଯାଇଥିଲୁ, ଦେଖଲୁ, ବହୁତ ବଢ଼ିଆ ଲାଗଲା। ବେଲେ କହେଲୁ, ବେଲେ ସମସ୍ତେ ଏଇଟା କହେଲେ, ହଁ, ନିଜେ ନିଜେ ଦେଖିକିରି ପଲେଇ ଆସୁଛନ୍, ଆମକୁ ମାନଙ୍କୁ ନାଇଁ କହେବାର୍ ବୋଲିକିରି। ତ ଏଇଟା ସମସ୍ତେ ମିଶଲୁ ଆଉ ଚାଲଲୁ। ତ ଏଇଟା ଦେଖୁନ୍, ସେ ଜାଗାକେ ପହଞ୍ଚିବାର୍ ପାଖ୍ ପାଖ୍ ହେଇଗଲାନ। ତ ଏଇଟା ପହଞ୍ଚିଗଲା ଆମେ ଶ୍ରୀରାମ ବାଟିକାକେ। ତ ଦେଖୁନ୍, ଆଗ୍ ପଛ୍ ହେଇକିରି ପହଞ୍ଚିଲୁ। ତ ଆମର୍ ଯୁଡ଼େ ଗାଡ଼ି ଆଗକେ ପଲେଇ ଯାଇଥିଲାନ, ସେମାନେ ଜାନି ନାଇଁ ଇ ରାସ୍ତାଟା। ବେଲେ ଏଇଟା ସକାଲୁ ସକାଲୁ ଆକ୍ଚୁଆଲି ମୁଇଁ ଭଏସ୍ ଓଭର୍ ଦେଲି ବୋଲି ମର୍ଣ୍ଣିଂ କଲି, କିନ୍ତୁ ଆମେ ଯାଇଥିଲୁ ଇଭିନିଂ ଟାଇମ୍‌ରେ। ଏତେ ବଡ଼୍ ଏରିଆ ହେଇଛେ ଯେ ମାନେ ଚାଲବେ ବେଲେ ୱାନ୍ ଟାଇପ୍ ଅଫ୍ ୱାକିଂ ବି ହେଇଯିବା। ବହୁତ ବଢ଼ିଆ ଜାଗା ହେଇଛେ, ବହୁତ ବଡ଼୍ ଏରିଆଟେ ବି ହେଇଛେ। ଏଇଟା ଜଣଙ୍କର ପ୍ରାଇଭେଟ୍ ଫାର୍ମ ହାଉସ୍ ହେ। ତ ଏଇଟା ଗାଡ଼ି ପାର୍କିଂ କଲୁ। ବହୁତ ଲୋକ୍ ଆସୁଛନ୍ ଇନକେ ବୁଲବାର୍ ଲାଗି ବୋଲି ବି। ହେନ୍ତା କିଛି ଇନୁ ଟିକଟ୍ ଫିକଟ୍ ନାଇଁ ଲାଗବାର୍ କେ। ଅଲଗା ଯେନ୍ସି ପାର୍କକେ ଗଲେ କି ଯେନ୍‌କେ ଗଲେ ବି ଯେନ୍ତା ଫି ଲାଗ୍‌ସି, ମାନେ ମିନିମମ୍ ତାଙ୍କର୍ ଚାର୍ଜେସ୍ ଯେନ୍ 5 ଟଙ୍କା, 10 ଟଙ୍କା, ଯେନୁ ଯେତ୍‌କି ଲେଖା, ଇନୁ ହେନ୍ତା ନାଇଁ, ଫ୍ରି ଅଫ୍ କଷ୍ଟରେ। ଯିବେ, ମସ୍ତ ବୁଲାବୁଲି କରିକିରି ଏନ୍ଜୟ କରବେ। ଇନୁ ବହୁତ ପ୍ରକାର ଏନିମଲ୍ ବି ଅଛନ୍ ଆଉ ଫ୍ଲାୱାର ଗାର୍ଡେନ୍ ବି ଅଛେ, ବହୁତ ପ୍ରକାର ପ୍ଲାଣ୍ଟ ବି ଜଗେଇଛନ୍। ତ ଏଇଟା ଦେଖୁନ୍, ପହଞ୍ଚିଗଲା ସେ ଜାଗାକେ। ତ ପହଞ୍ଚୁ ପହଞ୍ଚୁ ଏଇଟା ଫାଷ୍ଟ କେମେଲ୍ ମାନେ ଅଛନ୍। ତ ଦେଖୁନ୍, ପୁରା ଓଟ ଯୁଡ଼େ ଅଛେ, ଆମେ ଯାହା ଦେଖିଛୁଁ। ଘୁଡ଼ା ବି ଦୁଇ ତିନିଟା ଅଛନ୍। ଦେଖୁନ୍, ଏଇଟା ଘୁଡ଼ା ମାନେ। ଆଉ ଏଇଟା ଓଟ ପକ୍ଷୀ କି ଏମୁ ଯେ, ତ ମୁଇଁ ତ ଭଲସେ କନଫର୍ମ ନୁହେଁ, ଫିର୍ ବି ଦେଖୁନ୍, ତାମାନେ ଏଇଟା ମତେ ଯାହା ଲାଗୁଛେ, ଏମୁ ପକ୍ଷୀ ମିତାଲ୍ ଲାଗୁଛେ। ବେଲେ ଇମାନଙ୍କୁ ପୁରା ଏନ୍ତା ବାଉଣ୍ଡ୍ରି ଦେଇଛନ୍, ପୁରା ଖୁଲା ମେଲାରେ ସମସ୍ତେ ବୁଲୁଛନ୍, କରୁଛନ୍। ଆଉ ଇନୁ ଡାଏରୀ ଫାର୍ମ ଯେନ୍ଟା ଗାଈ ମାନକର୍, ଏତେ ଭେରାଇଟିର ଗାଈ ମୁଇଁ ତ ହେନ୍ତା ଦେଖି ବି ନାଇଁ ଥାଇ। ମାନେ ଆମର୍ ଯେନ୍ଟା ସମ୍ବଲପୁରୀରେ ବଲଦ୍ ବୋଲୁଛନ୍, ବଲଦ୍ ଟାଇପ୍‌ର ତାମାନେ ଗାଈ ମାନେ ଅଛନ୍। ତ ଇଟା ଦେଖୁନ୍, ପହଞ୍ଚିଗଲା ଫ୍ଲାୱାର ଗାର୍ଡେନ୍‌କେ। ବହୁତ ସାରା ଭେରାଇଟିର ଫୁଲ୍ ମାନେ ଜଗା ହେଇଛେ। ଯେନ୍ତା ଯେନ୍‌କେ ବି ଯାହାର୍ ଘରକେ ଯାଉନ୍ କି ପାର୍କକେ ବୁଲି ଗଲେ ଲେଖା ହେସି ଯେ ଫୁଲ ଛୁଇଁବା ମନା, ଫୁଲରେ ହାତ ଦିଅନ୍ତୁନି ବୋଲିକି। ଇନୁ ହେନ୍ତା କିଛି ବି ମନା ନାଇଁନ। ଯିଏ ଯେନ୍‌କେ ଯାଇକରି ଯେନୁ ବି ଫଟୋ ଉଠେଇ ପାରବେ, କରବେ। ଇନୁ ବି ରୋଜ୍ ଗାର୍ଡେନ୍, ବହୁତ ବଡ଼୍ ଗାର୍ଡେନ୍ ହେଇଛେ। ଏନ୍ତା ବିଭିନ୍ନ ଭେରାଇଟିର ଫୁଲ୍ ଗଛ୍ ମାନେ ଦେଖୁନ୍, କେତେ ନି କେତେ ପୁରା ନଡ଼ିଆ ଗଛ ମାନେ ବି ବହୁତଟେ ଅଛେ। ତାପରେ ଲିଚୁ ଗଛ ଅଛେ, ସେପଟା ଗଛ ଅଛେ, ମାୟା ଗଛ ଅଛେ, ବହୁତ ଭେରାଇଟିର ହାଇବ୍ରିଡ୍ ସବୁ ଗଛ ମାନେ ଅଛେ। ଇଟା ଦେଖୁନ୍, ଆମେ ପହଞ୍ଚି ଗଲା। ଦେଖୁନ୍, ଇଟା କେନ୍ତା ସେପ୍ଟା ଫୁଲିଛେ। ଆମର୍ ସମ୍ବଲପୁରୀରେ କାଣା କହେସନ୍ ମୁଇଁ ତ ଜାନି ନାଇଁ, କିନ୍ତୁ ଇଟା କଟକ, ପୁରୀ, ବରହମପୁର ଆଡ଼େ ସେପଟା ବୋଲସନ୍। ଦେଖୁନ୍ ପୁରା କେନ୍ତା ଏମୁ ପକ୍ଷୀକେ ପୁରା ଛୁଇଁବେ କରବେ। ଦୁହି ସାଇଡ୍‌ରେ ଦେଖୁନ୍ କେନ୍ତା ବଢ଼ିଆ ଗଛ ମାନେ ସିନେରୀ ତାର୍ ପୁରା ଲାଗିଛେ। ସେନ୍କେ ପହଞ୍ଚିବେ କି ଆକ୍ଚୁଆଲି ମନ୍‌ଟା ଖୁସ୍ ହେଇଯିବା। ତ ଏଇଟା ସବୁଆଡ଼େ ଆମେ ବୁଲାଚଲା କରିକରି ଫଟୋ ଫୁଟା ହେଲୁ ଆଉ ଆସ୍ଲୁ। ତ ସମସ୍ତେ କହିଲେ ଯେ ବହୁତ ବଢ଼ିଆ ଜାଗା ଟିକେ ଆସିଛାଁ, ମଜା ଲାଗୁଛେ ବୋଲିକିରି। ଏଇଟା ପୁରା ଗ୍ରୁପ୍ ହେଇକିରି ଯାଇଥିଲୁ ନା, ବୋଲେ ଯେନ୍ତା ବି ଯେନ୍‌କେ ବି ଯିବେ, ଗ୍ରୁପ୍ ହେଲେ ତାର୍ ଗୁଟେ ଅଲଗା ମଜା ଲାଗ୍ସି। ବୋଲେ ସେନୁ ଯାଇକିରି ଖାନା ପିନା ବି କରିକିରି ଆମେ ଆସ୍ଲୁ। ଦେଖୁନ୍, ବହୁତ ଭେରାଇଟିର କୁକୁଡ଼ା ମାନେ, ମୁଇଁ ତ ଏନ୍ତା କୁକୁଡ଼ା ଇତାର୍ ଆଗରୁ କାହିଁ ବି ନାଇଁ ଦେଖି। ମୟୂର ଅଛେ ସେନୁ, କେତେ ପ୍ରକାର ଭେରାଇଟିର କୁକୁର୍ ବି ଅଛନ୍, ତାପରେ ମାଙ୍କଡ଼ ଅଛନ୍, ବତକ ଅଛନ୍, ଠେକୁଆ ଅଛନ୍, ବହୁତ ଜିନିଷ ସେନୁ ରଖିଛନ୍। ଆଉ ସେନୁ ଏନ୍ତା ଗମଲା ମାନକେ ଦେଖୁନ୍, ହାଇବ୍ରିଡ୍‌ର ଯେନ୍ ଫୁଲକୁବି ବନ୍ଧାକୁବି କହେସନ୍। ତ ଏନ୍ତା ଆଗ୍‌କେ ଦେଖୁଥାଉନ୍ ଭିଡ଼ିଓ ମାନେ, ନୂଆ ନୂଆ ଜିନିଷ୍ ମାନେ ଜାନିପାରବେ, ଦେଖିପାରବେ। ଭିଡ଼ିଓ ଦେଖବାର୍ ଲାଗି ଧନ୍ୟବାଦ। ଆପଣଙ୍କର ଦିନଟା ମଙ୍ଗଳମୟ ହେଉ। ଜୟ।